ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ସଂସଦନୁ ଗଲାକାଲି ମହିଳା ସଂରକ୍ଷଣ ସଂଶୋଧନ ବିଲ୍ ପାସ୍ ନାଇଁ ହେଇପାରି। ସମ୍ବିଧାନର 131 ନମ୍ବର ସଂଶୋଧନ ବିଧେୟକ, ସୀମା ପୁନଃ ନିର୍ଦ୍ଧାରଣ ବିଧେୟକ ଆର୍ କେନ୍ଦ୍ରଶାସିତ ଅଞ୍ଚଳ ଆଇନ ସଂଶୋଧନ ବିଧେୟକ ବିଲ୍ ପାସ୍ ନାଇଁ ହେଇପାରି। ଭୋଟ୍ ଥି 298 ଜନ୍ ବିଲ୍ ସପକ୍ଷ ଥି ଭୋଟ୍ ଦେଇଥିବାର ବେଲେ ବିରୋଧ ଥି 230 ଜନ୍ ଭୋଟ୍ ଦେଇଥିଲେ। ଏଥିର୍ ଲାଗି ଗଲା 16 ତାରିଖନୁ ସଂସଦର ସ୍ୱତନ୍ତ୍ର ଅଧିବେଶନ ମୁହ୍ଲେଇଥିଲା। ଅନୁଗୁଳ ଜିଲ୍ଲା ଓଡ଼ିଶାର ମଧ୍ୟଭାଗ ଥି ରହିକରି ସଂସ୍କୃତି, ପ୍ରାକୃତିକ ସମ୍ପଦ, ଶିଳ୍ପ ଉନ୍ନତିର ଗୁଟେ ବରକସ୍ ମିଶ୍ରଣ ଭାବେ ଉଭା ହେଇଛେ ବୋଲିକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଗଲାକାଲି ଅନୁଗୁଳ ମହୋତ୍ସବ 2026ର ଉଦ୍ଘାଟନ ସମାରୋହ ଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ ଅନୁଗୁଳ ଜିଲ୍ଲା ପର୍ଯ୍ୟଟନ ଶିଳ୍ପର ବିକାଶ ଥି ଗୁରୁତ୍ୱ ରଖୁଥିବାର ବେଲେ ଭିନ୍ ଭିନ୍ ରାଷ୍ଟ୍ରାୟତ୍ତ ସଂସ୍ଥାମାନେ ଇ ଜିଲ୍ଲାକେ ଦେଶର ଗୁଟେ ଅଗ୍ରଣୀ ଶିଳ୍ପ କେନ୍ଦ୍ର କରିପାରିଛନ୍ ବୋଲିକରି କହିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ 559 କୋଟି ଟଙ୍କାର ପ୍ରକଳ୍ପର ଶୁଭାରମ୍ଭ କରିଥିଲେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରାଏଜେ ରାଜ୍ୟସ୍ତରୀୟ କୃଷକ ଦିବସ ଅବସରେ ଆଏବା 20 ତାରିଖ ପବିତ୍ର ଅକ୍ଷୟ ତୃତୀୟା ଦିନ କଟକର କେନ୍ଦ୍ରୀୟ ଧାନ ଗବେଷଣା କେନ୍ଦ୍ର ପରିସରନୁ ଯୋଗ୍ୟ ଚାଷୀମାନଙ୍କୁ କିଷାନ ସାହସ ଟଙ୍କା ଦେବେ। ଇ ଅବସରେ ଉପମୁଖ୍ୟମନ୍ତ୍ରୀ, ବିଧାୟକ ପ୍ରମୁଖ ଉପସ୍ଥିତ ରହେବେ। ରାଏଜର 41,68,582 ଜଣ ଚାଷୀଙ୍କୁ ଖରିଫ ସାହସ ଦିଆଯିବା। ଅଲଗା ମନ୍ତ୍ରୀମାନେ ଭିଲ୍ ଭିନ୍ ଭିନ୍ ଜିଲ୍ଲାନୁ ହେବାର୍କେ ଥିବା ଉତ୍ସବ ଥି ଯୋଗ ଦେବେ। ରାଏଜେ ଖରା ମାସେ ବିଜଲି ଯେନ୍ତା ସ୍ୱାଭାବିକ ରହେବା, ସେତାକେ ସୁନିଶ୍ଚିତ କରବାର୍କେ ଶକ୍ତି ବିଭାଗକେ ନିର୍ଦ୍ଦେଶ ଦିଆଯାଇଛେ ବୋଲି ଉପମୁଖ୍ୟମନ୍ତ୍ରୀ ଆର୍ ଶକ୍ତି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ କହିଛନ୍। ଭୁବନେଶ୍ୱରନୁ ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ ଖରା ମାସେ ବିଜଲି ଯୋଗାଣ ନେଇକରି ଶକ୍ତି ବିଭାଗର ପ୍ରସ୍ତୁତି ବାବଦେ ସମୀକ୍ଷା କରିକରି ଖରା ମାସେ ବିଜଲିର ଜହ ଚାହିଦାକେ ନଜର ଥି ରଖିକରି ଶକ୍ତି ବିଭାଗ ତରଫୁ ଉଦ୍ୟମ କରାଯାଉଛେ ବୋଲିକରି କହିଛନ୍। ଇ ସମୟ ଥି ରାଜ୍ୟର ହାଇଡ୍ରୋ ପାୱାର ଜେନେରେସନ ସବୁନୁ ଜହ କରବାର୍କେ ଓଏଚ୍ପିସି ସାଙ୍ଗେ ଆଲୋଚନା କରାଯାଇଛେ ବୋଲି ସମୀକ୍ଷା ବୈଠକନୁ ଜଣାପଡ଼ିଛେ। ଇତାର ଛଡ଼ା ତାପଜ ବିଦ୍ୟୁତ କେନ୍ଦ୍ରମାନଙ୍କର ସଙ୍ଗେ ସମନ୍ୱୟ ରଖାଯାଇଛେ। କେନ୍ସି ଜାଗାନୁ ବିଜଲି ବ୍ୟାଘାତ ନେଇକରି ଅଭିଯୋଗ ଆସଲେ ତାର ସମାଧାନ ଲାଗି ତୁର୍ତି ପଦକ୍ଷେପ ନେବାର୍କେ ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ ନିର୍ଦ୍ଦେଶ ଦେଇଛନ୍। ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ବ୍ରଜରାଜନଗର ପୌରାଞ୍ଚଳନୁ ଚାଲୁ ରହିଥିବାର ଭିନ୍ ଭିନ୍ କାମର ଅଗ୍ରଗତି ବାବଦେ ସମୀକ୍ଷା କରିଛନ୍। ସେ ଅଞ୍ଚଳନୁ ତିଆର ହେଉଥିବାର 240ଟା ପ୍ରକଳ୍ପକେ ଆଏବା 6 ମାସ ଭିତରେ ଜଲଦି ସାରବାର୍କେ ନିର୍ଦ୍ଦେଶ ଦେଇଛନ୍। ଯେନ୍ ଠିକାଦାର କି ସଂସ୍ଥାମାନେ ଠିକ୍ କରି କାମ ନାଇଁ କରବାର୍, ସେମାନଙ୍କର ବିରୋଧନୁ କାର୍ଯ୍ୟାନୁଷ୍ଠାନ ନେବାର୍କେ କାର୍ଯ୍ୟନିର୍ବାହୀ ଅଧିକାରୀଙ୍କୁ ନିର୍ଦ୍ଦେଶ ଦିଆଯାଇଛନ୍। ଚଲତି ଗ୍ରୀଷ୍ମ ପ୍ରବାହକେ ନଜର ଥି ରଖିକରି ବ୍ରଜରାଜନଗର ଆର୍ ବେଲପାହାଡ଼ ପୌରାଞ୍ଚଳନୁ 24 ଘଣ୍ଟା ଜଲ ଯୋଗାଣ ସୁନିଶ୍ଚିତ କରବାର୍ ଲାଗି ୱାଟ୍କୋର ପରିଚାଳନା ନିର୍ଦ୍ଦେଶକଙ୍କର ସାଙ୍ଗେ ଆଲୋଚନା କରବାର୍ ସହେତେ କାର୍ଯ୍ୟନିର୍ବାହୀ ଅଧିକାରୀଙ୍କୁ ନିର୍ଦ୍ଦେଶ ଦେଇଛନ୍। ଇବ୍ ନଦୀନୁ ମାଳବନ୍ଧ ସଙ୍ଗେ ପ୍ରସ୍ତାବିତ ରିଙ୍ଗ ରୋଡ କାମ ତୁର୍ତି କରବାର୍ ଲାଗି ଶ୍ରୀ ପୂଜାରୀ ନିର୍ଦ୍ଦେଶ ଦେଇଛନ୍। ଜିଲ୍ଲା ମୁଖ୍ୟ ପ୍ରାଣୀ ଚିକିତ୍ସା ଅଧିକାରୀମାନଙ୍କର ଗୁଟେ ଗୁରୁତ୍ୱପୂର୍ଣ୍ଣ ସମୀକ୍ଷା ବୈଠକ ଗଲାକାଲି ଭୁବନେଶ୍ୱରନୁ ହେଇଯାଇଛେ। ମତ୍ସ୍ୟ ଆର୍ ପ୍ରାଣୀ ସମ୍ପଦ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ ବୈଠକ ଥି ଅଧ୍ୟକ୍ଷତା କରିକରି ସେବା ମନୋଭାବ ରଖିକରି ସମର୍ପିତ ଭାବେ କାମ କରବାର୍କେ ପ୍ରାଣୀ ଚିକିତ୍ସା ଅଧିକାରୀମାନଙ୍କୁ ଆହ୍ୱାନ ଦେଇଛନ୍। ଇ ଅବସରେ ସରକାରଙ୍କର ଭିନ୍ ଭିନ୍ କଲ୍ୟାଣକାରୀ ଯୋଜନାର ଅଗ୍ରଗତି ବାବଦେ ସମୀକ୍ଷା କରାଯାଇଥିଲା। ଯୋଜନାମାନଙ୍କର ସୁଫଲ ଯେନ୍ତା ଲୋକମାନଙ୍କର ପାଖେ ପହଞ୍ଚି ପାରବା, ସେଥିଲାଗି କାମ କରବାର୍କେ ମନ୍ତ୍ରୀ ଶ୍ରୀ ମଲ୍ଲିକ ଜିଲ୍ଲା ପ୍ରାଣୀ ଚିକିତ୍ସା ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଛନ୍। ଇତାର ଛଡ଼ା ରାଏଜେ ନୂଆ ଗୋଶାଳା ସ୍ଥାପନା କରବାର୍ ସହେତେ ପଞ୍ଜୀକୃତ ଗୋଶାଳାମାନକେ ଆର୍ଥିକ ଅନୁଦାନ ଦେବାର୍ ଲାଗି ସରକାର ସଂକଳ୍ପବଦ୍ଧ ଆନ୍ ବୋଲିକରି କହିକରି ବୁଲା ଗାଈଗୋରୁମାନକୁ ଲାଗି ଆଶ୍ରୟ ଜାଗା ତିଆର କରବାକେ ପ୍ରାଣୀ ଚିକିତ୍ସକମାନଙ୍କୁ ମନ୍ତ୍ରୀ ଶ୍ରୀ ମଲ୍ଲିକ ଆହ୍ୱାନ ଦେଇଥିଲେ। ନାରୀ ଶକ୍ତି ବନ୍ଦନ କାର୍ଯ୍ୟକ୍ରମ ପାଲନ କରବାର୍ ଆର୍ ଯୁବପିଢ଼ି ଆର୍ ମହିଳାମାନଙ୍କର ଭିତରେ ଫିଟନେସ୍‌କେ ପ୍ରୋତ୍ସାହିତ କରବାର୍ ଲାଗି କ୍ରୀଡ଼ା ଆର୍ ଯୁବ ସେବା ବିଭାଗ ତରଫୁ ଆଏଜ୍ ନାରୀ ଶକ୍ତି ବନ୍ଦନ ଦୌଡ଼ ଆୟୋଜିତ ହେବା। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ହେବାର୍କେ ଥିବା ଇ କାର୍ଯ୍ୟକ୍ରମ ଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ମୁଖ୍ୟ ଅତିଥି ଭାବେ ଯୋଗ ଦେବାର୍ କାର୍ଯ୍ୟସୂଚୀ ରହିଛି। ନୂଆପଡ଼ା ଜିଲ୍ଲା ନଗର ଉନ୍ନୟନ ସଂସ୍ଥାର ସମୀକ୍ଷା ବୈଠକର ଅଧ୍ୟକ୍ଷତା କରିକରି ଜିଲ୍ଲାପାଳ ମଧୁସୂଦନ ଦାସ ବୈଠକ ଥି ଜିଲ୍ଲାର ତିନିଟା ଏନ୍ଏସି ନୂଆପଡ଼ା, ଖଡ଼ିଆଲ ଆର୍ ଖରିଆର ରୋଡର କାର୍ଯ୍ୟର ଅଗ୍ରଗତି ବାବଦେ ସମୀକ୍ଷା କରିଥିଲେ। ରାଜସ୍ୱ ସଂଗ୍ରହ, ସଲିଡ୍ ୱେଷ୍ଟ ମ୍ୟାନେଜମେଣ୍ଟ, ମୁଖ୍ୟମନ୍ତ୍ରୀ ସହରୀ ବିକାଶ ଯୋଜନାର କାର୍ଯ୍ୟାନ୍ୱୟନ ଉପରେ ଆଲୋଚନା କରାଯାଇଥିଲା। ହୋଲ୍ଡିଂ ଟ୍ୟାକ୍ସ ସଂଗ୍ରହ କ୍ଷେତ୍ରରେ ନୂଆପଡ଼ା ଏନ୍ଏସି ରାଜ୍ୟର ପହେଲା ଆର୍ ଖଡ଼ିଆଲ ଏନ୍ଏସି 2 ନମ୍ବର ଠାନେ ଥିବାର ବେଲେ ନୂଆପଡ଼ା ଜିଲ୍ଲା ରାଜ୍ୟର ପହେଲା ଠାନେ ରହିଛେ। ଝାରସୁଗୁଡ଼ା ସହରର ପ୍ରମୁଖ ରାସ୍ତାମାନକେ ଦୁର୍ଘଟଣା ରୋକବାର ଆର୍ ଲୋକର ସୁରକ୍ଷା ନଜର ଥି ରଖିକରି ଜିଲ୍ଲା ପ୍ରଶାସନ ତରଫୁ ଭାରୀ ଯାନ ଚଲାଚଲ ଉପରେ କଟକଣା ଜାରି କରାଯାଇଛି। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।